ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ଆମେ ବି ବହୁତ ବଢ଼ିଆ ଅଛୁଁ। ମୁଇଁ ବର୍ଷା, ଆମର୍ ଚ୍ୟାନେଲ୍ ବର୍ଷା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। କାର୍ତ୍ତିକ ମାସେ ଏଇଟା ବାହାରଲୁ ଆମେ ମନ୍ଦିର୍, ଆଉ ସବୁଦିନ ଡେଲି ଯେଇ ନି ହୁଏ ମନ୍ଦିର୍‌କେ ବୋଲିକରି ଆମେ ସୋମବାର୍‌କେ ସୋମବାର ଯିମା ବୋଲିକରି ନାନୀ ସାଙ୍ଗେ କଥା ହେଇଥିଲୁ ଆଉ ଆସ୍ଲୁ। ତ ହେନ୍ତା। ଆଉ ଏଇଟା ଦେଖୁନ୍, ପୂଜା ପାଠ ଚାଲିଛେ, ନାନୀ ଭିତରେ ପୂଜା କରଛନ୍। ଆଉ ଗୁଟେ ସେ ମୋର୍ ସିଷ୍ଟର୍‌ଟା ଗରିଆ ଧରିକି ଠିଆ ହେଇଛେ ପାଣି ଧରିକରି। ତ ମୁଇଁ ବି ଏଇଟା ବାଲ୍ଟିରେ ପାଣି ଧରିକି ଠିଆ ହେଇଛେଁ। ସବୁଆଡ଼େ ପୂଜା ପାଠ ଆମେ ସାରିଦେଲୁ। ଆଉ ଏଇଟା ଶିବ ଭଗବାନ୍‌ର ପୂଜା କର୍ମା, ତ ହେଥିର୍ ଲାଗି ବୋଲି ଇନ ଠିଆ ହେଇଛେଁ ମୁଇଁ। ତ ହେନ୍ତା ସବୁଆଡ଼େ ପୂଜା ପାଠ ସାରିକରି ସିଆଡ଼େ ଆଳତି ବି ମାନେ ଷ୍ଟାର୍ଟ ହେଇଗଲାନ। ଆଉ ଦେଖୁନ୍ ଭିଡିଓଟା। ହେନକେ ଯ, ମାଖିଦେବ। ଦେଖିପାରୁଥିବେ। ପୂଜା କରି। ତ ନାନୀ କଥା ଶୁନଲେ କେନ୍ତାରେ କହିଲେ ଯେ, ତାପରେ ଲାଜା ହଉଥିଲେ, ହେଥିର୍ ଲାଗି ଏନ୍ତାରେ କହିଲେ। ଆଉ ଏଇ ଭିଡିଓଟା କିନି ଦିୱାଲୀ ଦିନର୍ ଭିଡିଓଟା ଏ। ତ ଦେଖୁନ୍, ମୁଇଁ ଘରକେ ପହଞ୍ଚି ବି ଗଲିନ। ଆଉ ମୋର୍ ଭିଡିଓ ଯଦି ଭଲ୍ ଲାଗିଥିଲେ, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବାର୍ ବିଲକୁଲ ବି ନାଇଁ ଭୁଲବେ। ଜୁହାର, ଜୟ ମା ସମଲେଇ।